ଓଡ଼ିଶା ଗ୍ରାମ ବ୍ୟାଙ୍କରୁ ତୁଟିଲା ଭରସା। 2,52,000 ଟଙ୍କା ହଡ଼ପ। କଳାହାଣ୍ଡି ଜିଲ୍ଲା ଥୁଆମୂଳ ରାମପୁର ବ୍ଲକର ନାକରୁଣ୍ଡି ଗୁଣପୁରଠାରେ ଓଡ଼ିଶା ଗ୍ରାମ ବ୍ୟାଙ୍କ ରହିଛି। ଏହି ବ୍ୟାଙ୍କକୁ ମୁଖ୍ୟତଃ ନାକରୁଣ୍ଡି, କର୍ଲାପାଟ, ତଲାଆମପଦର, କେରପାଇ, ସିଲେଟ, ଗୁଣପୁର, କାନିଗୁମା, କିଆପଦର ଏହିସବୁ ଅଞ୍ଚଳବାସୀ ଏହି ବ୍ୟାଙ୍କ ଉପରେ ନିର୍ଭର କରି ଆସୁଛନ୍ତି। ବର୍ତ୍ତମାନ ଏବେ ଯେଉଁ ବ୍ୟାଙ୍କ ମ୍ୟାନେଜର ଆସିବାରୁ ଅନେକ ଅଭିଯୋଗ ଆଣୁଛନ୍ତି ବା ସାଂଘାତିକ ଅଭିଯୋଗ, ଯାହାକି OTLP ସମୟରେ 2005 ମସିହାରେ ସଞ୍ଚୟ ଖାତା ଖୋଲାଯାଇଥିଲା। ସେହି ସମୟରେ ଉଷାମସ୍କା ଗ୍ରାମରେ ଖଣ୍ଡୁଆଲ ଗ୍ରୁପ ନାମରେ ଏକ ସଞ୍ଚୟ ଖାତା ଖୋଲାଯାଇଥିଲା। 2025 ମସିହାରେ ଯେଉଁ ଦୁଇ ଜଣ ସଭାପତି ଓ ଉପସଭାପତିକୁ ବ୍ୟାଙ୍କରୁ କିଛି ଲୋକ, OTLPରୁ କିଛି ଲୋକ ଯାଇ ଉଷାମସ୍କାର ଖଣ୍ଡୁଆଲ ଗ୍ରୁପର ସଭାପତି, ଉପସଭାପତିଙ୍କୁ ନେଇ ଲୁକାୟିତ ଭାବେ 2,52,000 ଟଙ୍କା ହଡ଼ପ କରାଯାଇଛି। ଏଥିରେ ଗ୍ରାମବାସୀଠୁ ଏକ ଚର୍ଚ୍ଚାର ବିଷୟ ପାଲଟିଛି। ଏହା ଏକ ସାଧାରଣରେ ଦାବି ହେଉଛି ଯେ ଯଥାଶୀଘ୍ର ଆମ ସଞ୍ଚୟ ଖାତାର ଟଙ୍କା ଯିଏ ଯିଏ ହଡ଼ପ କରିଛନ୍ତି, ତାହା ଫେରସ୍ତ କରିବାକୁ ବାଧ୍ୟ କରୁଛନ୍ତି ଗାଁ ଲୋକେ। ଏହିପରି ହେଲେ ଗୁଣପୁରରେ ଆଉ ବ୍ୟାଙ୍କ ରହିବ କି? ଏହି ଅଞ୍ଚଳ ପାଇଁ ବାଧା ଓ ବିଶ୍ୱାସଘାତକ କରାଯାଇଛି ବୋଲି ଜନସାଧାରଣରେ ଦାବି ହେଉଛି। ଆଦିବାସୀମାନେ ନିଜର ସଞ୍ଚୟ ଟଙ୍କାକୁ ହାତ ଦେବାକୁ କିଏ ବା ଏଡ଼େ ସାହସ କରିଛି, ତାହା ଦେଖିବାକୁ ବାକି ରହିଲା। ଘରକେ ଆନିଦେବେ। ବୁତେକ ଦୂରକେ ଯିବା ଆବଶ୍ୟକତା ନାଇଁ। ନାଇଁ ଆଜ୍ଞା। ହେଲା। ଆମେ ନାଇଁ ଛାଡ଼ୁ ବଲବ, ଆମର ପଇସା ନାଇଁ ଦେଲେ ରିପୋର୍ଟ ଏକା କରବୁ, ହେଲା। କର୍ଲାପାଟକେ ମା ବହେନ ଛନେ ଛନେ। ହେଟା କେନ୍ ଗ୍ରୁପ ଥିଲା ମା? ଗାଡ଼ି ଲଗେ ବାସ୍। ଖଣ୍ଡୁଆଲ ଗ୍ରୁପ ଥିଲୁ ବା। ଖଣ୍ଡୁଆଲ। ଆଗେ, ହଏ, ଆଗେ। ଗୋଟେ ଗ୍ରୁପ ଥିଲୁ, ଏବେ ସେନା ସମାଧାନ କରି ଭାଗ ହେଇଛନ୍। 10 କିଲୋ ଚାଉଲ କାଟୁଥିଲେ ପୁନି ଆର୍ ପଇସା। ଯେ ଫେର୍ ଆର୍ ନିଜର ହାତରେ ବି ସଞ୍ଚୟ କରୁଥିଲ ହେତି। ହଁ, ନିଜର ହାତରେ ବି ସଞ୍ଚୟ କରୁଥିଲେ। ରାତି ସାରା ମିଟିଂ ବସି। ହଁ, ରାତି ସାରା ମିଟିଂ ସେ। OTLP ଚାଲଲା ପରେ ଯେତ୍କି ବଲକା ପଇସା ଥିଲା ବୋଧେ, ଯେତ୍କି କେନ୍ କେନ୍ କାମ୍ ମାନେ ପାଇପ୍ ଫାଟଲେ କି କାଣା ଗୁଟେ କେନ୍ କେନ୍ ଅସୁବିଧା, ସେଟା କରବାର୍ ଲାଗି ଇଟା ପଇସା ମାନେ ଅଛେ। ଆର୍ ଇଟା ତ ଯେତ୍କି ଦୂର୍କେ କାମ୍ ଗଲା ଗଲା, ଟାଇମ୍ ତ ପଲେଇ ଆସ୍ଲା, ଡେଟ୍ ପୁରି ଗଲା, ବାକି ବଲକା ପଇସା ଥିଲା ହେବା, ସେଟାକେ ଉପର୍ ଆଡ଼ୁନୁ ଅନ୍ତୋଦୟ ଅଫିସ୍ରୁ କେ ଗୁଟେ ସାମିଲ୍ ହେଇଥିବେ, ନାଇଁ ତ ବ୍ୟାଙ୍କ ବାଲେ ସାଙ୍ଗେ ଇ ପ୍ରେସିଡେଣ୍ଟ ସେକ୍ରେଟାରୀ ମାନେ ମିଶିଥିବେ ଯେ ସେଥି ଯୋଗୁଁ ଏନ୍ତି ହେଇଛେ। ନାଲି ମାନକର୍ ହାତେ ତ କିଛି ନାଇଁ ଥାଇ ଯେ ସେ ଆଡ଼ୁନୁ ପାସବୁକ୍ ଧରି ଆସୁଥିଲେ, ସିଲ୍ ମୋହର ଧରି ଆସୁଥିଲେ, ଆର୍ ଇମାନକେ ଚେକ୍ ବହି ଧରି ଆସୁଥିଲେ। ସେ ଗ୍ରୁପ୍ର ଚେକ୍ ବହି କାଢ଼ିଥିଲେ ନା, ସେନୁ ଚେକ୍ କାଟିକିନା ଦେଉଥିଲେ। ଏବେ ସିନା ଆକାଉଣ୍ଟକେ ପଇସା ଛଡୁଛେ, ଆଗେ ତ ଚେକ୍ରେ ଲେନା ଦେନା ଚାଲୁଥିଲା। ଯେ କିଏ ସିଲ୍ ମୋହର ରଖିଥିଲା ଆଉ କିଏ ପଇସା କାଣା କରୁ ହେରଫେର ହେଇଛେ ବୋଲି ଶୁଣବା? ସେ ଯେମାନେ ସିଲ୍ ମୋହର ରଖିଥିବେ ପୂର୍ବରୁ, ସେମାନେ ଯେନ୍ ପ୍ରେସିଡେଣ୍ଟ ହେଇଥାଉ କି ସେକ୍ରେଟାରୀ ବି ହେଇଥାଉ କିମ୍ବା ସେଆଡ଼େ CM ହେଇଥାଉ, ଇମାନେ ଏକା ଆସିଥିଲେ ଯେ ସେମାନେ କାଗଜ ପତ୍ର ଧରିକିନା, ସିଲ୍ ମୋହର ଧରିକିନା ଆସିକିନା ଦେଉଥିଲେ, ଚେକ୍ କାଟି ଦେଉଥିଲେ। ଆପଣଙ୍କର ଅଜାଣତରେ କେନ୍ତା ଏ ଜିନିଷ? ଅଜାଣତରେ ବୋଲେ ତ ଆମେ ତ କିଛି ନାଇଁ ଜାନି ଆଜ୍ଞା, ସେମାନଙ୍କେ ପଚରା ନାଇଁ ଉଚରା ନାଇଁ। ସେମାନେ ବ୍ୟାଙ୍କ ବାଲେ ଆସିଲେ ବୋଧେ କେନ୍ ଦିନ ଗୁଟେ ପ୍ରେସିଡେଣ୍ଟ ସେକ୍ରେଟାରୀ ପାଖେ, ଇମାନକେ ଡାକା ହାକା କରିକିନା କେନ୍ କେତେ କଥା ହେଇଥିବା କି ସେ ଆଡ଼ୁନ୍ ପ୍ରେସ୍ ଗୁଟେ ଆସିଥିବା, ଏନ୍ତା ସେନ୍ତା ହେବା ବୋଲିକି, ଆମକେ କିଛି ଜଣା ନାଇଁ ଟିକେ। କେତେ ଟଙ୍କା ଉଠେଇଛନ୍? କେତେ ଟଙ୍କା ବୋଲେ ଇମାନକେ 20-20 ହଜାର ଦେଇଛନ୍ ବୋଲି ଆମେ ଜାଣବାରୁ ବୋଲିକରି କହ। ମୁଇଁ ବି ଦେଖବାର୍ ନାଇଁ ତା ଦୁଇଟା ନଜର। ଏବେ ମିଟିଂ ଫିଟିଂ କଲେ ଗାଁର ଲୋକ୍ ଯେ ସେତ୍କି ବେଲେ କହୁଛନ୍ ଯେ ଗୁଟେ ଲୋକ୍ ନାଇଁ ଆର୍ ମୁଇଁ 20,000 ଟଙ୍କା ମକେ ଦେଇଛନ୍ ବୋଲିକରି କହୁଛନ୍। ବାକି ସେ ମା ବହେନ ତ ମୁଇଁ କେତେ ଟଙ୍କା ମକେ ଦେଇଛନ୍ ଆମକେ କିଛି କହିବାର୍ ନାଇଁ। ସେ ଖାଲି ଗୋଟେ ସେକ୍ରେଟାରୀ ଯେ ଥିଲା, ସେ ଲୋକ୍ ଏକା କହୁଛନ୍ ଯେ 20,000 ଟଙ୍କା ଲେଖା ଦେଇକିନା ବାକି ପଇସା ସେ ନେଲେ କି କାଣା କଲେ ଆମେ ନାଇଁ ଜାନୁ, ଏ କଥା କହୁଛନ୍ ସେ। ଆଚ୍ଛା, ହେଲେ ଘଟଣାଟା ତ ଏବେ ବର୍ତ୍ତମାନ ପାଇଁ ଜଣା ପଡ଼ବାରୁ, ସବୁ ଲୋକ୍ ଜାଣି ଆଇବାରୁ ଗୋଟେ ସପ୍ତାହ ହେଉଛି। ଆଗରୁ କେତେବେଲେ ଗୋଟେ କାମକେ। ଯଦି ପଇସା ସେମାନେ ନାଇଁ ଫେରାଇଲେ କାଣା କରବେ? ପଇସା ଯଦି ନାଇଁ ଫେରାଇବେ ବୋଲେ କାଣା କରବୁ ଆଜ୍ଞା? ସେ ଲୋକର୍ ସାଙ୍ଗରେ ଡବଲ କଥାବାର୍ତ୍ତା କରିକିନା ସେମାନକେ ବେଶୀ ଯଦି ନାଇଁ ନା ବୋଲୁଛନ୍ ବୋଲେ ଟିକେ ଆଗକେ ଯିବା। ତମର ନାଁ କାଁ ଟିକେ କହ। ମୟୂରଭଞ୍ଜ। କାଇଁ ନା? ଉଷା ମସ୍କା। ଆଚ୍ଛା, କେତେ ଦିନ ହେଲା ଇ ପଇସା ହେରଫେର ହେଇଛେ ବୋଲି ଯେନ୍ ତମର ନାଁରେ କହୁଛନ୍ ଯେ ପଇସା 2,55,000 ଟଙ୍କା ଖାଇଛନ୍ ବୋଲି, ଏଟା ସତ୍? ସତ୍। ସତ୍। ଏଟା ତ ସେମାନେ ତ ଉଠେଇଲ ନାଇଁ ଆଜ୍ଞା, ଆରୁ କାଁ ଯେ। କେ ମାନେ ଉଠାଇଲେ? ଯେ ଆଜ୍ଞା ମାନେ ତ ଆର୍। କେନ୍ ଆଜ୍ଞା? ସେ ଆଟିଟି ମାନେ। ଏ ତମର କେ ଉଠାଇଲେ? ସେଟା ଆମର୍ ସାଇନ୍ ମାନେ ମାଙ୍ଗଲା କେ ଆମେ ସାଇନ୍ ଦେଇଦେଲୁ। ଆମେ କାଏଁଟା ତ ମିଟିଂ ର କଥା ବୋଲି କରି ଆର୍ କାଏଁଟା ଆମେ ଜାନୁ, ଅଜଣା ତ ଅଜଣା, ମୁରୁଖ ତ ମୁରୁଖ, ଆମେ କିଛି ହାଲଚାଲ ନାଇଁ। ନାଇଁ, ତମକେ କହୁଛନ୍ ଯେ 2 ଲକ୍ଷ କେତେ ଗୋଟେ 55,000 ଉଠାଇଲେ ବୋଲି କରି କହୁଛନ୍ ଯେ ଏଇଟା ସତେ କି ବୋଲୁଛନ୍? ହଁ, ଏଟା ତ ହଁ। କେତେ ଟଙ୍କା ଲେଖା ଆପଣ ମାନକେ ଦେଲେ? ଆପଣକେ କାଏଁ ଯେ ବୋଲୁ କେବେ ଆଜ୍ଞା, ସେ ଖର୍ଚ୍ଚ ଫର୍ଚ୍ଚ ଦେଇଥିଲେ 20,000 ଲେଖା, 2 ଲକ୍ଷ। କେ କାକେ ଦେଲେ ଦୁଇ? ସେ ଆମର ମା'କେ ଗୋଟେ, ଆଉ ମତେ। ହଁ। 20 20 40,000। ହଁ। ଆଚ୍ଛା, 2,55,000ରୁ ଯଦି 40,000 ଯିବା, ବାକି ପଇସା କେନେ ଗଲା? ସେମାନେ ନେଲେ ହେବା ଆଜ୍ଞା, ଆର୍ ମୁଇଁ କିଏ ନେଲେ? ସେମାନେ ନେଲେ ହେବା। ସେମାନେ ବୋଲେ କିଏ? ସେ ଆଜ୍ଞା, ନା ଗାଁ ଜାନିଥିଲେ ତ କହିସ ଆଜ୍ଞା। ଆର୍ କେନ୍ ବ୍ୟାଙ୍କରୁ ଉଠାଇଲ? ଏଟା ତ ଗୁଣପୁର ବ୍ୟାଙ୍କ ନେ ତ ଉଠାଇଲ ଆଜ୍ଞା। ଗୁଣପୁର ବ୍ୟାଙ୍କରେ? ହଏ। ଆଚ୍ଛା, କିଏ ତମକେ ଡାକି ନେଲା, କିଏ କହିଲା ଯେ ପଇସା ଅଛେ ବୋଲି କରି? ଆମକେ ହେତ୍କି ନାଇଁ କହି ଆଜ୍ଞା, ପଇସା ବାବଦରେ। ହଁ, ହଁ। ହଁ, ଆମକେ କାଲି ମିଟିଂ ଆସ ବୋଲି କରି ଡାକିଲେ ହେଲା। କିଏ ଡାକି ନେଲେ? ସେ ଯେନ୍ ଏଠି ଦେବ ଆଜ୍ଞା ମାନେ ତ। ଜାନିଛ କେନ୍ ଆଜ୍ଞା? ହଁ। ତାର୍ ନାଁ ଗାଁ ଜାନିଥିଲେ ତମେ କହି ପାରବେ ଆଜ୍ଞା। ହଁ, ହଁ। ହଁ। ବାକି ପଇସା ସେମାନକେ ତମେ ନାଇଁ ଦେଲେ ନା? ଆମକେ ହେତ୍କି ଦେଲେ ଆଜ୍ଞା, କାଏଁ ଯେ ଆମକେ ହଁ, ତମକେ 40,000 ଦେଲେ, ତମେ କେନ୍ତା ଜାନଲ ଯେ 2,50,000 ଟଙ୍କା ଉଠାଇଲୁ ବୋଲି? ହଁ, ସେଟା ସେମାନେ ତ ସେମାନେ କହିଲେ? କହିଥିବେ, ଏଇଟା ଦେଲାକେ ସିନା ଆମେ ଜାନଲୁ ଆଜ୍ଞା। ପାସବୁକ୍ ଅଛି ଆପଣଙ୍କର ପାଖେ? ହଁ? ପାସବୁକ୍? ନାଇଁ ସାର୍, ଆମର୍ ପାଖେ କେନ୍ କାଗଜ ପତ୍ର ଟଙ୍କା, ଇ କାଗଜ କେନ୍ ଲେଖା ପଢ଼ା କାଗଜ ଆମର ଟୋଟାଲ୍ ନାଇଁ। ଆଚ୍ଛା, ଗ୍ରୁପର ତମର ପାଖରେ ଥିବା କଥା ଯେନ୍ ପାସବୁକ୍। ନାଇଁ ସାର୍, ଗାଁଟା, ନାଇଁ। ହଏ। ଗାଁଟା ରହିବା କଥା, ସେ ଖାତା ପତ୍ର। ସେ ଖାତା ପତ୍ର ତ ଆମର ନାକେ କିଛି ନାଇଁ। ସେମାନେ କେନ୍ତା କରି କାଗଜ ପତ୍ର ବାହାର କଲେ, ହଏ, ସେ ହେନ୍ତା ଏକା କରିଥିବେ, ସେମାନକେ ଖୋଜା ଖୋଜି ସେ ଆଗରୁ ଯେନ୍ କାଗଜ ପତ୍ର ଥିଲା ସବୁ। ଆଚ୍ଛା, ଇଏ ଗାଁର ଲୋକ କହୁଛନ୍ ଯେ କିଛି ଯେନ୍ ଶ୍ରମଦାନ ପଇସା ଥିଲା, ତାପରେ ଆମର ହୋଟେଲ ଫିର ଯେନ୍ ପଇସା ଥିଲା, ସଞ୍ଚୟ କରି ରଖା ହେଇଥିଲା, ଏ ପଇସା କେନ୍ତା ଆମକେ ନାଇଁ ଜଣେଇ କରି ପଇସା ଉଠାଇଲେ ବୋଲେ ସେଟା ଶୁଣ ନା ଆଜ୍ଞା, ଆପଣକେ କାଁଟା ଆମକେ ଦୁଇ ଥର ଖଣ୍ଡେ ଏତିକି ଡାକି ଆଇଲେ କି? ନାଇଁ, ସେ ଗୋଟେ ଥର ଆଜ୍ଞା, ଏଟା ଥରେ ହେଲା, ଥରେ ମୁଇଁ ଏନେ ଏକା ଶୋଇଥିଲି ଆମର ଘରେ, ସେମାନେ ସାଇନ୍ ମାରି ଆଇଲେ। ଆମେ କେନ୍ ବାବଦରେ ସାଇନ୍ ମାଗି ନେଇଛନ୍, ଆମେ ତ ଜଣା ନାଇଁ। ପଚାରଲ ନାଇଁ କି? ନାଇଁ, ନାଇଁ, ହେତ୍କି ନାଇଁ। ତାର ସିନା ପଡ଼ି ନାଇଁ। ହଁ। ତମେ ପଚାରବ ନା? ହଁ, ହେତ୍କି ନାଇଁ ପଚାରଲା। ସାଇନ୍ ଟିକେ ମାର ବୋଇଲେ, ହଁ ବୋଇଲେ ଆମେ ସାଇନ୍। ଆଚ୍ଛା, ଏବେ ଗାଁର ଲୋକ ତମକେ ଧରଲେ, ହଁ। ଏବେ ଗାଁର ଲୋକକେ ପଇସା ଫେରାଇବୁ ବୋଲୁଛ କି କାଣା କହୁଛ? ଯେ ସେମାନେ କଥା, ସେମାନେ ଇଟା ସେମାନକେ ତ ଆମେ ଧରବୁ ଆଜ୍ଞା। କାକେ? ସେ ଯେନ୍ ପଇସା ଉଠାଉ ମାନକେ ଫିରତ ହେବୁ ଆମର ଗାଁର ପଇସା। କେତେ ଦିନ ଭିତରେ ଫେରାଇବ? ସେ ପଇସା ସେମାନେ ତାଙ୍କ କଥାବାର୍ତ୍ତା କରମୁ ଆଜ୍ଞା। କେବେ ଫେରାଇବ ଆର୍ କେତେ ଟଙ୍କା ଫେରାଇବ କି ସମ୍ପୂର୍ଣ୍ଣ ଫେରାଇବ? ସମ୍ପୂର୍ଣ୍ଣ ଆର୍ କାଣା ଆଜ୍ଞା, ହଏ। ଆମ ଗରିବ ଲୋକ କୁଲିବୁତି କରିକି ଚଲବାଟା ସେଟା ତ ଖର୍ଚ୍ଚ କରିଛୁ, ଆର୍ କାଁ ଯେ। ଆଚ୍ଛା। ଲୁକା ଲୁକି, ହଁ। ତାହେଲେ କେତେ ଟଙ୍କା ଫେରାଇବ ବୋଲି ଭାବୁଛ ଏବେ ଗାଁର ଲୋକକେ? ଗାଁର ଲୋକ ଏତ୍କି ଟଙ୍କା ହଁ ଆଜ୍ଞା, ସେମାନେ ସାଙ୍ଗେ ଆମେ କେନ୍ ଆଡ଼େ ନମ୍ବର ଗୋଟେ ମାଗବୁ ଆର୍ କଥା ହେମୁ ଆର୍ ତାର୍ ପରେ ସେମାନେ ତାଙ୍କ କଥା। ବ୍ୟାଙ୍କ ବାଲା ସହିତ, ବ୍ୟାଙ୍କ ବାଲା ଉଠେଇଛନ୍ କି ଅଲଗା ଅଫିସର ଉଠେଇଛନ୍? ଅଲଗା ଅଫିସର ମାନେ ତ, ଏମାନେ ତ ସବୁ କଣ୍ଟାକ୍ଟ ହେଇଥିବେ ଆଜ୍ଞା। ତମକେ ନାଇଁ ଜଣେ ଟିକେ ବି? ନାଇଁ। ବ୍ୟାଙ୍କର। ବ୍ୟାଙ୍କ ବାଲା ଆରୁ ଆମର ସେ ଏଇ କରି ଦୁଇ ଲଗା ହେଲା ଆରୁ ସାଇନ୍ ମାଗି ଆଇଲେ ହେଲା। ସେ ମା'କେ ଆର୍ ମୋକେ। ବ୍ୟାଙ୍କ ବାଲା? ହଏ, ବ୍ୟାଙ୍କ ବାଲା। ବ୍ୟାଙ୍କ ବାଲା ବୋଲେ ବିଏମଏସ୍ ଥିଲା? ହଁ, ବିଏମଏସ୍। ଆଚ୍ଛା, ବ୍ୟାଙ୍କ ଖାତା ନେ କେତେ ପରା ପଇସା ଥିଲା ଯେ ଆରେ ଏତ୍କି? ସେଟା ତ ଆମେ ଜାନିଥିଲେ ସିନା ଆଜ୍ଞା, ଆମେ ତ କିଛି ହାଲଚାଲ, ଆମେ ତ ଚମକି କିଛି ନାଇଁ ଜାନୁ ନା, କେତେ କେତେ ବର୍ଷଟା କାଣା ହେଲା ସେଟା ଆମେ ଜାନିଥିଲେ ସିନା ମୁଇଁ କହିପାରବି। ଠିକ୍ ଅଛି। ନାଇଁ ଛାଡ଼ୁ ବୋଲୁଛନ୍, ପଇସା ମାଗବା ବୋଲୁଛନ୍, କେନ୍ତା କରବ? ଫେରାଇବାକୁ ପଡ଼ବ। ଇ ଫେରାଇବାକୁ ବୋଲେ ତ କେତେ ଚାରା ସମାନ କରିଦେବ। ହଏ। ଫେରାଇବ ତ? ଏ 8 ଟଙ୍କା, 8 ଟଙ୍କା ଗୋଟେ ଗୋଟେ ତ ଫେରାଇବାକୁ ପଡ଼ବ, କେନ୍ତା କରି। ସେ ମତେ କଥା ହେଲେ ତ। ଆର୍ ସେ କଥା ହେଲ ନା କି ତମ ଗାଁର ଲୋକ୍ ଯେତେବେଲେ ଧରଲେ ସେତ୍କି ବେଲେ ଠାରୁ? ହଁ, କାଲି ତ କଥାବାର୍ତ୍ତା ହେଲୁ। କାଁ ବୋଲଲେ? କାଁ ବୋଲବେ? ଆରେ ସେମାନକେ ଆମେ ଧରବୁ, ତମେ ତମକେ ସେମାନକେ ଧର ବୋଲଲୁ ଆର୍ କାଁ। ଲୁକା ଲୁକା କାଁ କାଁ ହଏ। ସେମାନକେ କହିଲା କାଁ ବୋଲଲେ ସେମାନେ, ଯେନ୍ ମାନେ ପଇସା ଖାଇଛନ୍? ହଁ, ସେମାନକେ ତ ଆମେ ସେ ତାର୍ ନମ୍ବର ଫମ୍ବର ପାଇଲେ ତ। ନାଇଁ ଭେଟବାର୍ ତାର୍ ମାନେ? ନାଇଁ, ନାଇଁ। କଥାବାର୍ତ୍ତା ନାଇଁ କରବାର୍? ନାଇଁ କରବାର୍। କେବେ କରବ ଆର୍ କେବେ ଫେରାବ ପଇସା? ଏଟା ତ ଆମେ କାଲ୍‌କେ ପରଦିନକେ ଚେଷ୍ଟା କରମୁ ଆଜ୍ଞା। ନାଇଁ କରଲେ ତ କାମ୍ ନାଇଁ ଦେ। ତମେ କାଲ୍‌କେ ପରଦିନକେ ସେମାନେ ଯଦି କିଛି ରିପୋର୍ଟ ନାଇଁ ଦେବ, ସେମାନେ ଯଦି କେସ୍ କରିଦେଲେ କାଣା କରବ? ହଏ। ରିପୋର୍ଟ ଯେନ୍ଟା ଯେନ୍ଟା କଥାବାର୍ତ୍ତା ହେବୁ, ତାପରେ ସେମାନେ ଆସିବେ କି କାଣା ବୋଲବେ ଯେ ସେମାନେ କଥା, ଆମେ ସେମାନେ ଆର୍ ଗାଁ ଲୋକ ସାଙ୍ଗେ କଥା ହେବେ କି କାଣା କରବେ। ବିଏମ୍ ନିଜେ ତମର ପାଖକେ ଆସିଲେ, ଦୁଇ ଜଣଙ୍କର ସିଗ୍ନେଚର ନେଇକରି ଗଲେ। ହଁ, ନେଇଯାଇଛୁ। ଆର୍ ଯେନ୍ ଦିନ ପଇସା ଉଠେଇବାର ଦିନ, ହେ ଦିନ ତମେ ବ୍ୟାଙ୍କକେ ଯାଇଛ। ହଁ। ସେଟା ବି ସେ କାଗଜ ପତ୍ର ସେମାନେ ଏକା ରେଡି କରି ଆମକୁ କାଲି ସାଇନ୍। ଲାଞ୍ଜିଗଡ଼ ନିର୍ବାଚନ ମଣ୍ଡଳୀରୁ ମହେଶ୍ୱର ବାଗଙ୍କ ରିପୋର୍ଟ, ନିର୍ମଳ ଟିଭି।